ହେଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଜିକା ଦିନ ହେଇଗଲାନ ଇଟା ଶନିବାର, ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଆମେ ବି ଭଲ୍ ଅଛୁଁ। ଆଉ ଏଇଟା ମୁଇଁ ଇହାଦେ ଗାଧି ପାଧି କରି ଆଇଲି। ଆଉ ଫାର୍ଷ୍ଟ ଆପଣମାନଙ୍କର ସାଙ୍ଗେ ଟିକେ କଥା ହେସି ବୋଇଲି, ଆଉ ଇନୁ ନିକା ମୋର୍ ବ୍ଲଗ୍ ଷ୍ଟାର୍ଟ କରସି। ଇନେ ବସିକରି ଭିଡ଼ିଓ ଫାର୍ଷ୍ଟ କରମି, ଭଲ୍ ହେସି ଏଇ ଜାଗାଟା। ଆଉ ଏଇଟା ବାବୁ ଏଇଟା ଗାଁକେ ଯାଇଛେ, ତାର୍ ବାପା କାଲି ରାତି ଆସଲେ। ମୁଇଁ ଏଇଟା ତେଲ୍ ପୁରା ପିଚ୍ ପିଚା କରି ଆଜି ଏଇଟା ମାଖି ଦେଇଛେଁ ସକାଲୁ। ଆଉ ଯେନ୍ ଦିନ ମୁଡ଼୍ ଛଡ଼ାବାର୍ ଥିସି ନିକେ, ବେଲେ ଆଘର୍ ଦିନ ବି ତେଲ୍ ତୁଲା ଟିକେ ଭଲସେ ମାଲିସ୍ କରି ହେସି ମୁଡ଼େ, ଭଲ୍ ଲାଗ୍ସି। ଆଉ ବାବୁ ହେଟା ନିକେ ଗାଁକେ ଯାଇଛେ ତାର୍ ବାପା ସାଙ୍ଗେ, ତାଙ୍କର୍ କେଁ କାମ୍ ଅଛେ ଗାଁରେ, ବେଲେ ଯିମି ବେଲେ ବାବୁକେ ନେଇକରି ଯାଇଛନ୍। ଏଟା କ୍ୟାମେରା କିନି ଅଧା କଟି ଯାଉଥାଏ, ବେଲେ ଭଲସେ ଇଟା ମୁଇଁ ରଖୁଥିଲି ମୋବାଇଲକେ ଟିକେ। ଆଉ କାମ୍ ଧାମ୍ ନିକେ ବେଲେ ରନ୍ଧା ବଢ଼ା କିଛି ନି କରବାର୍ ଥାଏ, ଇହାଦେ କରମି ପୂଜା ଫାର୍ଷ୍ଟ କରି କରି। ଆଉ ସକାଲୁ ଏଟା ଘର ବନ୍ଧା ପୂଜା ପହିଲା ସାରିଦେଲି। ତ ଆପଣମାନେ ଆଜିର ଭିଡ଼ିଓରେ ଜୁଡ଼ି ରହୁନ୍। ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ବାବୁର କପଡ଼ା ଲତା ଏଇଟା ଉଲି ଆନଲି ବାଲକୋନିରୁ। ମୋର୍ ଗାଧଲା କପଡ଼ା ଲତା ଶୁଖେଇ ଯାଇଥିଲି, ବେଲେ ତାରଟା ଯେନ୍ଟା କାଲି କାଚି କରି ନି ଶୁଖେଇଥିଲି, ଶୁଖି ଯାଇଥିଲା ନ। ଆଉ ମୋରଟା ତ ସନ୍ଧ୍ୟାରୁ କାଲି ଶୁଖି ଯାଇଥିଲା ନ। ଆଉ ଆଜି ସକାଲୁ ନିକେ ଘର ଦୁଆର ବନ୍ଧେଇ କରି ସବୁ ଆଡ଼୍ ଆଜି ପୁଛିଛେଁ, କେତେ ବଢ଼ିଆ ଲାଗୁଛେ ପୁରା। ଦେଖିବେ, ଯେନ୍ ଦିନେ ଘର ଦୁଆର ପୁଛିବେ ନିକେ, ମୁଇଁ ତ ଡେଲି ପୁଛୁଥିଲି, ଆଉ ଇଟା ନିକେ ପୁରା 3-4 ଦିନ ହେଲାନ ନି ପୁଛି। ବେଲେ ସକାଲୁ ଟିକେ ଜଲ୍ଦି ଜଲ୍ଦି ସବୁ କଲା ବେଲେ ଆଉ ପୁଛି ପୁଛା ନି ହଉଥେଁ। ବେଲେ ଆଜି ହେଟା ବାବୁକେ ନେଇକରି ଗଲି ଗାଁକେ, ବେଲେ ପୁଛି ପୁଛା ଟିକେ ଦେସି ବୋଇଲେ। ଆଉ ଇଟା ନିକେ ମେଘଟେ ଉଠିକରି ଏତେ ବର୍ଷା ଆଜି ହେଇଛେ, ବାପରେ, ପୁରା ବିଜଲି ଘଡ଼ଘଡ଼ି ବି ବହୁତଟେ ହେଲା। ମୁଇଁ କାଟିଛେଁ ଇଟା ଦେଖୁନ୍, ଜହ୍ନି କାଟିଛେଁ, ଲାଉ ଆଉ ମାଖନ୍ ଛୋଟ୍ ଫାଲ୍ଟେ ଦେଇଛେଁ। ଏଥିରେ ମୁଇଁ ଲେସୁନ୍, ମିର୍ଚା ଦେଇକରି ଇଟାକେ ସନ୍ତଲା କରମି। ଆଉ ଡାଏଲ୍ ଇଟା ତ ହେଇସାରଲାନ, ବଢ଼ିଆ ହେଇଛେ ଡାଏଲ୍ ଆଜି। ଭାତ୍, ଡାଏଲ୍ ଆଉ ହେଟା ଜହ୍ନି ଆଲୁ, ଆଲୁ ନି ଦେବାର୍ କା, ଜହ୍ନି, ଲାଉ ଆଉ ମାଖନ୍ ହେଟା ସନ୍ତଲା ଇଆଡ଼େ ଇଟା ମୁଇଁ ବସେଇ ଦେଇଛେଁ। ଆଉ ଏଥିରେ ନିକେ ହେଇସାରଲେ, ଇଟା ଯେତେବେଲେ ପୁରା ହେଇସାରବା, ଗୁରସ୍ ଟିକେ ଦେମି। ଏନ୍ତା କରି କରି ଦେଖିବେ, ବଢ଼ିଆ ଲାଗ୍ସି। ହଲ୍ଦି ହୁଲ୍ଦା ନି ଦେବେ, ସାଧା କରି କରି। ଏଥିରେ ପାଏନ୍ ପୁନା ମୁଇଁ କିଛି ନି ଦେଇ, ଏଥିରେ ତ ପାଏନ୍ ବାହାରବା ଏକା। ଆଜି ଲାଉ ଦେଇଛେଁ, ଲାଉ ତ ଅଲଗା ହେନ୍ତା ନି ପକଉଥେଁ ମୁଇଁ, ଜହ୍ନି ଆଲୁ ମାଖନ୍କେ କରେଁ, ବାକି ଆଜି ସାଧା ଟିକେ କରିଦେସି ବୋଇଲି ଲାଉ ଦେଇକରି। ଇଟା ଆଜ୍ଞା ଗାଁକେ ଯାଇଥିଲେ ବେଲେ ଲେମ୍ବୁ ଆନିଛନ୍ ଆଉ ଫୁଲ୍ ଆନିଥିଲେ, ତ ମୋର୍ ପୂଜା ନିକେ ତ ଆଗରୁ କରି ସାରିଥିଲି ନ ମୁଇଁ, ଆଉ ଆଜି ବିନା ଫୁଲ୍ରେ ମହାପ୍ରଭୁକେ ପୂଜା କରିଥିଲି। ହେନ୍ତି ଫୁଲ୍ ଆନିଥିଲେ ବେଲେ ଫୁଲ୍ ଗୁଟେ ଗୁଟେ ହେଟା ମହାପ୍ରଭୁକେ ଦେଇଦେଲି, ଆଉ ଧୂପକାଠି ଦୀପ ଆର୍ ଘାଏ ଜଲେଇ ଦେଲି ହେଟା। ଆଉ ଇଟା ମୁଇଁ ଦେଖୁନ୍ ଗୁଟେ କାକୁଡ଼ି କାଟିଛେଁ ଯେ ପୁରା ଗୁଟେ ପ୍ଲେଟ୍ ହେଇଛେ, ବଡ଼ଟେ କାକୁଡ଼ି ବେଲେ। ଆଗରୁ କାଟି କୁଟା କରି ରଖିଦେଇଛେଁ, ଖାଇଲା ବେଲେ ଯେନ୍ତା ଠିକ୍ ଖାଇ ହେବା। ଆଉ ବାବୁ ହେଟା ନିକେ କାଣା କଲର୍ କରିଥିଲା ଯେ ମତେ ଦେଖେଇ ଆନିଥିଲା। ତ ଇଆଡ଼େ ଇଟା ଦେଖୁନ୍ କେନ୍ତା ହେଇଛେ ଯେ। ଏଥିରେ କିଛି ନି, ଲେସୁନ୍ ଦେଇଛେଁ, ମିର୍ଚା ଆଉ ସୁର୍ସୋ ଦେଇକରି। ଜହ୍ନି, ଲାଉ ଆଉ ମାଖନ୍ ଟିକେ ନ ଦେଇଛେଁ। ଲାଷ୍ଟକେ ଗୁରସ୍ ଟିକେ ଦେଲେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଏନ୍ତା କରି କରି ଦେଖିଲେ। ଆଉ କିଛି ନି କରିନ, କାକୁଡ଼ି କୁକୁଡ଼ା ତ ହେଟା କାଟିକରି ଖାଇ ଖୁଆ ଦେଲୁ। ଆଉ ବାପାକେ ହେଟା ଦେଇଦେଲି ଫାଷ୍ଟ, ବାବୁ ବି ଖାଇ ସାରଲା। ଆଉ ଆଜ୍ଞା ମୁଇଁ ଇଆଡ଼େ ଇଟା ବସିଛୁଁ ଖାଇ। ବାସନ୍ କୁସନ୍ ମାଜି ମୁଜା କରି ସବୁ କାମ୍ ପଟଲା। ଆଉ ଇହାଦେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍ ମୋର୍ ଚିନି ପ୍ୟାକେଟ୍। ଏଇଟା କିନି ଫାଡ଼ଲି ଯେନ୍ତା ଚିନି କି ନିକେଁ, ଖୁଲ୍ଲି ଯେନ୍ତା ଭିତରେ ଚାଣ୍ଟି ହେଇଛନ୍। ତ କାଣା କରବେ, ଦେଖୁନ୍ ଭିତରେ କେନ୍ତାରେ ପଶି ଯାଇଛନ୍। ପ୍ୟାକେଟ୍ ଖୁଲ୍ଲା ମାତ୍ରକେ ଚାଣ୍ଟି। ପ୍ୟାକେଟେ ଚିନି ପୁରା ଚାଣ୍ଟି ମାନେ ରହି ରୁହା ନି ଦିଅନ୍ ନ, ତ ଏଇଟା ଲକ୍ଷ୍ମଣ ରେଖା ଦେଇକି ରଖିଛେଁ। ଇହାଦେ ଇଟା ସନ୍ଧ୍ୟା ଟାଇମ୍ ହେଲାନ, ମୁଇଁ ଯାଏସିଁ ସନ୍ଧ୍ୟା ଟିକେ ଦେଇଦେମି। ବାବୁ କିନି ବାହାରକେ ଯାଇଥିଲା ତାର୍ ବାପା ସାଙ୍ଗେ, ଆଉ ଆସୁଛି ଇହାଦେ। ଆଉ ଯାଏସିଁ ଫାର୍ଷ୍ଟ ସନ୍ଧ୍ୟା ଟିକେ ଦେମି, ଆଉ ମୁଇଁ ନିକେ ଆଜି ଆମର୍ ଗାଁକେ ଟିକେ ଯିମି ବୋଲୁଛେଁ, ମା ଘର୍। ଯିମି ବୋଲି ତ କାଲିଠାନୁ ଭାବୁଛେଁ, ଯିମି ଟିକେ ବୋଲିକରି, ବେଲେ ବନେ ଦିନ ହେଲାନ ଯିମି ଯିମି ବୋଲୁଛେଁ, ଯାଇନି ହେବା। ବେଲେ କାଲି ସଣ୍ଡେ ଅଛେ, ଆଉ ଆଜି ତ ବାବୁର ସ୍କୁଲ ଛୁଟି ଥିଲା, ସକାଲୁ ଯାଇନି ହେଲା, ବାକି ଚୁପ ଟିକେ। ଆଉ ଇହାଦେ ଜିମି ବୋଲଛେଁ, ସନ୍ଧ୍ୟାନେ ଜିମି ବୋଲଛେଁ, ବାକି ଦେଖୁଁ ଯାଇ ହଉଛେ କି ନି ଯେ। ଗଲେ ତ କହେମି, ଦେଖିବେ ଆପଣମାନେ। ଇଟା ଇହାଦେ ବସେଇଛେଁ ମୁଇଁ କଫି, କଫି ଟିକେ ବସେଇଛେଁ। ବେଲେ ଇଥି ଗୁରସ୍ ଥିଲା ଏଇ ଡେକ୍ଚିଥି, ବେଲେ ଇଥିନ ଟିକେ ବନେଇ ଦଉଛେଁ ଏଇଟା। ତ ଚାଲୁନ୍ ଫେର୍ ପିଇମା କଫି। ଏଟା ଦେଖୁନ୍, ଏଟା ଘର ଦ୍ୱାର କାହିଁ ଆରୁ ଆମର ମେଲା ନିନ ନା ରେ ବେଟା, ଜାଗା ନିନ। କାଟି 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 ସବୁଆଡ଼େ କଲର୍। ଏଟାରେ ମୁହେଁ ବି। ତ ଯାଏସିଁ ବସିକରି ଟିକେ ପିଇମି। ଇଟା ନିକେଁ ବାବୁ ଇହାଦେ ମତେ ମୟୂରଟେ କାଟିଦିଅ ବୋଲଛେ। ଇଟା ଆମେ ବସିକରି ମୟୂର ବନଉଛୁଁ। ଭଲସେ ଜାନେନି, ମୟୂର କାଟି ଆସେନି, ଯେନ୍ତା ଜାନଲି ନିକେଁ କରୁଛେଁ, କରିଦିଅ ବଏଲେ ଆଉ କାଁ କରମି, ଯେନ୍ତା ଜାନମି ଟିକେ ଟିକେ ଇଟା କରୁଛେଁ। ଆଉ ଇଟା ନିଜେ ନିକେଁ କଲର୍ କରବା, ଫିର୍ ବି ଠିକ୍ ହେଲାନ। ଇ ତାର୍ ବେକ ଜାଗା ଟିକେ ହେତ୍କି ଭଲ୍ ନି। ଦେଖୁନ୍, ରେଡ଼ି ହେଇଗଲା ମୋର୍ ମୟୂର। ବାବୁ ଇଟା କଲର୍ କରବା। ଟାଇମ୍ ପାସ୍, ଇଟା ଟିକେ କିନି ଗଡ଼ବଡ଼ ହେଇଗଲା ଇ ଜାଗାକେ। ଆଉ କେତେ ମାର୍କ ଦେବେ ଇଥିରୁ ଆପଣମାନେ କହେବେ, 10ରୁ କେତେ ମାର୍କ ଦେବେ ମତେ? ରହ ରେ, ପଛେ କରବୁ colour. Thank you, God, for the food. Thank you, God. ତାପରେ? Thank you, God. ଇହାଦେ ନିକେ ଇଟା ବାହାରିଛେଁ ଯିବାର୍ ଲାଗି। ଆଉ ଆଜ୍ଞା ଯେ ତାର୍ ବାପା ଯେ ଆଏବାର୍ ନି ଥିଲେ। ମୁଇଁ ଇଟା ବାହାରି ବୁହୁରା କରି ବସିଥିଲି, ଆଉ ଆଜ୍ଞାକେ ନିକେ ପାଞ୍ଚ ଥର ଛଅ ଥର ଫୋନ୍ କରିଥିମି, ବାକି ତାଙ୍କର୍ ମୋବାଇଲ୍ ସାଇଲେଣ୍ଟ ରଖିଦେଇଥିଲି, ତ ସେ ଜାନି ବି ନି ମୁଇଁ ଫୋନ୍ କରୁଛେଁ କି କାଣା ବୋଲି। ମୁଇଁ ବାହାରି କରି ଇଟା ବସିଥେଁ, ଆଉ ସେ କେତେବେଲେ ଆସୁନିଥେ। ଆଉ ତ ଇଟା ନିକେ ବସିଥେଁ ଆରୁ ଘଣ୍ଟାକେ ଖାଲି ଦେଖୁଥେଁ କେତେବେଲେ ଆସ୍ବେ ବୋଲି। ଆଉ ବାବୁର୍ କପଡ଼ା ଲତା ଯୁଡ଼େ, ମୋର୍ଟା ଯୁଡ଼େ ଭରିଛେନ, ଦିନେକର୍ ଲାଗି ତ ଖାଲି ଯିବାର୍ ଅଛି। ଆଉ ଘଣ୍ଟା ନିକେ ଖାଲି 5 ମିନିଟ୍ 10 ମିନିଟ୍ ଦେଖୁଛେଁ କେତେବେଲେ ଆଇବେ ବୋଲି, ଫୋନ୍ ନି ଉଠଉଥେଁ। ପୁରା ପାଞ୍ଚ ଥର ଛଅ ଥର ଫୋନ୍ କରିଥିମି, ସାଇଲେଣ୍ଟ। ଆରୁ ମେସେଜ୍ କଲେ ବି ସେ ତ ଫୋନ୍ ଦେଖବାର୍ ନି, ମେସେଜ୍ର ରିପ୍ଲାଏ ହେଲେ କାଣା ଦେବେ କି ଫୋନ୍ ହେଲେ କାଣା ଦେଖିବେ। ମୁଇଁ ପୁରା ଅଧା ଘଣ୍ଟା ଘଣ୍ଟେ ପାଖ୍କେ ତାର୍ ମାନେ ବାହାରୁଛେଁ ଆରୁ ଆସ୍ବାର୍ ନି ବେଲେ, ଯିମି କି କେନ୍ତା କର୍ମି ବୋଲିକରି ଖାଲି ଚିନ୍ତାନେ ପଡ଼ିଯାଇଥିଲି ନ, ନି ଆଇଲେ କେତେବେଲେ ଆଇବେ, ଭୁଲି ଭୁଲା ଗଲେ କେଁ ବୋଲି ଭାବୁଥେଁ। ମତେ ଯେ କେନ୍କି ଗୁଟେ ଗଲେ ଯେନ୍ କପଡ଼ା ଲତା ଭରବ, ଯିବ, ଫେର୍ ଆଏବ, ଫେର୍ ରଖବ, ଇଟାକେ ମତେ ବହୁତ୍ କଧରା ଲାଗ୍ସି। ଇଥିର୍ ଲାଗି ମୁଇଁ କିନି କଧରାସିନ କେନ୍କି ଯିବାର୍ ଲାଗି। ତ ଦେଖୁଁ କେତେବେଲେ ଆସୁଛନ୍ ଯେ, ଆସ୍ଲେ ଯିମା ଆଉ। ଲେ, ଫାଇନାଲି ଆସ୍ଲେ। ଯିମା? ରେଡି। ମୁଇଁ ସାଙ୍ଗେ ସାଙ୍ଗେ ରେଡି, 2 ମିନିଟ୍। ଆ। ତ ଇଟା ଆମେ ବାହାରି ବୁହୁରା କରି ପଲେଇ ଆସ୍ଲୁନ, ଆଉ ସିଧା ଗଲେ ଯେ ଭିଡ଼ିଓ ଯେନ୍ଟା କର୍ମି, ତ ଚାଲୁନ୍ ଯିମା। ଆଉ ବାଟେ ଆଉ କିଛି ଭିଡ଼ିଓ ନି କରେନ, ସିଧା ଗଲେ ଯେ ଘରେ କର୍ମି। ଆଉ ଇଟା ଟାଉନ୍ ଭିତରେ ଟିକେ କରି କୁରା ଦେଇଥିଲି। ଘରକେ ଇଟା ପହଞ୍ଚିଲୁ, ଆଉ ଟିକେ ବେଲେ ଗଲା, ଆଉ ଇଟା ନିକେ ମୁଇଁ କିଚେନ୍କେ ଆସିଛେଁ। ଦେଖୁନ୍, ମା ଇଟା ବୁନ୍ଦି ବନଉଛେ। ଆମେ ଆସ୍ମୁ ବୋଲି ଫୋନ୍ କରିଥିଲି, ବେଲେ ଇଟା ବୁନ୍ଦି ଇଟା ନିଜେ ନିଜେ ଛାନି କରି ଚିନି ରସ୍ରେ ଇଟା ପକେଇଛେ, ଦେଖୁନ୍। ଆଉ ରୁଟି ତରକାରୀ କରିସାରଲା, ଆଉ ଇଟା ବୁନ୍ଦି ଟିକେ ଖାଇବି ବନେଇ ଦେସି ବୋଲିକରି ଇଟା ସାଙ୍ଗେ ସାଙ୍ଗେ ଇଟା କରିଦଉଛେ। ତ ହେଇଗଲାନ ପୁରା, ଆଉ କେତେ ବଢ଼ିଆ ହେଇଛେ, ରସ୍ ଭରି ହେଇକି ଅଛେ। ଆଉ ହୋଟେଲ୍ ପୁରା ହୋଟେଲ୍ ନୁ ଘିନଲା ଏନ୍ତା ହେଇଛେ। ଆଉ ଆଜି ନିକେ ଛତି ତରକାରୀ ବି କରିଛେ। ହୋଟେଲ୍ ନୁ ବି ବେଶୀ ଛତି ତରକାରୀ ଆଉ ଏଇଟା ବୁନ୍ଦି ବନେଇ ଦେଇଛେ। ଆଉ ଘରେ କଲାଟା ଦୁକାନ ଏନ୍ତା ହେଇଛେ ପୁରା। ଦେଖୁନ୍, ଦୁକାନ ହୋଟେଲ୍ ରୁ ଘିନଲା ଏନ୍ତା ତ ସବୁ ଭଲ୍ ଲାଗ୍ବା। ହୋଟେଲ୍ ନୁ ବି ବେଶୀ ବଢ଼ିଆ ଲାଗ୍ସି ଘରେ କଲା ଜିନିଷ୍। ଆଉ ମା ହାତର୍ ଜିନିଷ୍ ତ। ଆଉ ଏଇଟା ଦେଖୁନ୍, ଛତି ତରକାରୀ ବି ବଢ଼ିଆ ହେଇଛେ। ଏଇଟା ପୁଆଲ୍ ଛତି ଏ, ଆମର୍ ଖେତର୍ଟା ଏଇଟା। ଖେତେ ହେସି ଟିକେ ଟିକେ। ତ ପୁଆଲ୍ ଛତି ଆଉ ରୁଟି ଆଉ ଏଇଟା ବୁନ୍ଦି ବନେଇ ଦେଇଛେ। ଡିନର୍ ଲାଗି ଏତେ ଏଇଟା କରିଛେ ଆଜି। ଆଉ ରୁଟି ଦେଖୁନ୍, ମା କେନ୍ତା ଥି ରଖ୍ସି। ଏଇଟା ଏନି କପଡ଼ା ଗୁଡ଼େଇ କରି ରଖ୍ସି, ଗରମ ଗରମ ରହେବା ବୋଲି। ଆଉ ଆଜି ସବୁ ମା ହାତ ରନ୍ଧା ସବୁ ଖାଏମି କେତେ ଦିନ ପରେ। ବହୁତ ମିସ୍ ଲାଗ୍ସି ମାର୍ ହାତର୍ ରନ୍ଧା ଖାଏବାର୍ ଲାଗି। ନିଜେ ନିଜେ ରାନ୍ଧିକରି ଖାଉଥିବ ବେଲେ କିନି ମା ହାତ ରନ୍ଧାକେ ବହୁତ ସୁର୍ ପଡ଼୍ସି। ଆଉ ବାବୁ ଇଟା ବସଲାନ ତାର୍ କଲର୍ ପେନସିଲ୍, ଡ୍ରଇଂ ପେପର୍ ଧରିକରି। ସେଟା ନି ମେଟେଇ ଦେ ଧନ। ଇଟା ମେଟେଇ ଦେ, ଇଟା ମେଟେଇ ଦେ। ପେନସିଲ୍ ଲେଖିଥିଲେ। ମୋର୍ ଲାଗି ଇଟା ବାଢ଼ିଛେଁ ଦେଖୁନ୍, ଆଜ୍ଞା ଖାଇ ସାରଲେନ, ବାବୁ ବି ଖାଇ ସାରଲାନ। ଆଉ ମୋର୍ ଲାଗି ଇଟା ଆନିଛେଁ ମୁଇଁ, ବସିକରି ଖାଉଛେଁ। ମୋର୍ ଖାନା ପିନା ସରଲା ଇହାଦେ, ଆଉ ମୁଇଁ ଇହାଦେ ନିଏ ଗୁରସ୍ ଟିକେ ପିଇବାର୍ ଲାଗି ଇଟା ଯାଉଥିଲି। ଆମର୍ ଇନର୍ ଗୁରସ୍ ନିଏ ପୁରା ସର୍, ପୁରା ସର୍ ଗୁରସ୍, ଖାଲି ସର୍, ପୁରା ବଡ଼ ବଡ଼ଟା ହେଇଥିସି। ତ ଇଟା ଟିକେ ଗରମ କରମି ଆଉ ପିଇମି। ଟିକେ ଟିକେ ଉଷୁମ ଗୁରସ୍ ଭଲ୍ ଲାଗ୍ସି। ଆଉ ଏଥିରେ ମୁଇଁ ହରଲିକ୍ସ ଆନମି। ବେଶୀ ବେଲ୍ ବସାବାର୍ ନାଇନ, ମାମୁଲି ଟିକେ ଉଷୁମ ହେଇଯାଉ ଖାଲି। ଆଜ୍ଞାର୍ ଲାଗି ଗୁଟେ ଗ୍ଲାସ୍ ଆଉ ମୋର୍ ଲାଗି ଗୁଟେ ଗ୍ଲାସ୍ ବାହାର କରମି। ଆଉ ଇଟା ଦେଖୁନ୍, ମା ଯେନ୍ ବୁନ୍ଦି ଛାନିଥିଲା ସେ ତେଲ୍ ଇଟା। ଆଉ ଇଟା ଗ୍ଲାସ୍ ବାହାର କରିଛେଁ, ଗ୍ଲାସ୍ରେ ପିଇମି ବୋଲି। ଏଥିରେ ତ ଗ୍ଲାସ୍ରେ ପିଇ ନି ପାରେ, ବହୁତ ହେଇଯିବା। ଏଟା ମୋର୍ ଲାଗି ଗୁଟେ ଗ୍ଲାସ୍ ଆଉ ଆଜ୍ଞାର୍ ଲାଗି ଗୁଟେ ଗ୍ଲାସ୍ ଇଟା ହରଲିକ୍ସ ଆନୁଛେଁ। ଆଉ ଇନେ ନିକେ ନେଟୱାର୍କ ଟିକେ ନି ଆସେ, ଆମର୍ ଇନେ ବିଲକୁଲ ନି ଆସେ, ଗୁଟି ଗୁଟି ଆସୁଥିସି କି ନି ଆସେ ସେଟା। ଆଉ ଉପରକେ ଟିକେ ଗଲେ ଯେ ହେସି। ତ କାଲି କେତେବେଲେ ଭିଡ଼ିଓ ଯିବା କାଣା ଯେ ଦେଖୁଁ କାଲି, ଆଜିର ଭିଡ଼ିଓଟା ତାର୍ ମାନେ କେତେବେଲେ ଯାଉଛି ଯେ, ଚେଷ୍ଟା କରମି ଜଲ୍ଦି ଦେବାର୍କେ। ତ ଆଜିର ଇ ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଉ କାଲି ଯେନ୍ ବ୍ଲଗ୍ ନି ଆସ୍ବା ଆଜ୍ଞା, ବେଲେ ପରଦିନେ ଯେନ୍ଟା ଯିବା, ମା ଘରର୍ଟା ସବୁ ଯିବା ନେକ୍ସଟ ବ୍ଲଗ୍। ତ ଆପଣମାନେ ଜୁଡ଼ି ରହିଥଉନ୍। ନୂଆ ଅଛନ୍ ଯେନ୍ମାନେ ଚ୍ୟାନେଲ୍ରେ, ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କମେଣ୍ଟ କରବାର୍କେ ବିଲକୁଲ ନି ଭୁଲବି। ତ ଆଜିର ଇ ବ୍ଲଗ୍କେ ଇନେ ଏଣ୍ଡ କରୁଛେଁ। ରହିଲି, ଗୁଡ୍ ନାଇଟ୍, ବାଏ ବାଏ।